ମଝା ଛକରେ। ଇନ ଗୁଟେ ଦେଖବାର୍‌କେ ମିଲଲା ଯେ ଧରମଗଡ଼ର ମା ମାନେ କେଥିର୍ ଲାଗି ଇନ ଏମପିକେ ଅଟକିଥିଲେ, ତହସିଲଦାରନିକେ ବି ଯାଇଥିଲେ ଭେଟ୍ କରବାର୍ ଲାଗି। ସେ ବିଷୟରେ ଆସୁନ୍ ଆମେ ତାକର୍ ସାଙ୍ଗେ ଆଲୋଚନା କର୍ମା। ଆମର୍ ସାଙ୍ଗେ ଯୁଡ଼ି ହେଇଛନ୍, ଆପଣ ସିଧାସଳଖ ଦେଖିପାରୁଥିବେ ମା ମାନେ। ଆସୁନ୍ ତାକର୍ ସାଙ୍ଗେ କଥା ଲାଗ୍ମା, କାଣା ଲାଗି ଏମପି ନିକେ ଯାଇଥିଲେ, କାଣା ଲାଗି ତହସିଲଦାର ନିକେ ଯାଇଥିଲେ। କେନ୍ଥିର୍ ଲାଗି ଆଜକେ ଏତ୍କି ଲୋକ୍ ଧରମଗଡ଼ରୁ ଆସିକରି ପାଇକମାଲ ମଝା ଛକେ ଠିଆ ହେଇଛନ୍? ଆମର୍ ଗାଁରେ ଜାଗା ଅଛେ, ଇ ସରକାରୀ ପ୍ଲଟ୍। ସରକାରୀ ପ୍ଲଟ୍‌କେ ତହସିଲଦାର ମ୍ୟାଡମ୍ ଅଲଗା ଲୋକକେ ଦେଇଦେମୁ ବୋଲୁଛନ୍। ଆରୁ ସେନ ଆମେ କହୁଛୁଁ, ଆମେ 40-50 ବରଷ୍ ହେଲାନ ସେ ଜାଗାକେ ଜଗେଇ କରି ରଖିଛୁଁ। ଆଉ ସେନ ଆମର୍ ଗାଁ ପିଲାମାନକେ ପଡ଼ିଆ ହଉ ବୋଲୁଛୁଁ। ଆଉ ଶିବ ମନ୍ଦିରଟେ ହଉ ବୋଲିକରି ଆମେ କହୁଛୁଁ। ଆଉ ଯାହାର ଯେନ୍‌ମାନେ ଭୂମିହୀନ ବି ଅଛୁଁ, ସେମାନେ ଆମେ ପାଏମୁ ବୋଲିକରି ଆମେ 2-3 ବରଷ ହେଲାନ ଅନଲାଇନ୍ ବି କରି ଆସିଛୁଁ। ସେଟା ଆମେ ପାଇବାର ଯୋଗ୍ୟ ନାଇଁ ପାଇବାର୍, ଲେକିନ୍ ସେ ତହସିଲଦାର ଆରେ ବୋଲୁଛନ୍ କି ଆମେ ଇ ଜାଗାକେ ଦୁସରା ଲୋକକେ ଦେମୁ ବୋଲି ଜେସିବି ଚଲେଇ ରଖିଛନ୍। ଆର୍ ସେ ଜିନିଷ୍ ମାନେ ଆମେ ଦେଖବାରୁ ଆମେ ଇଟା ଦାବି କରି ଆସିଛୁଁ। ଆର୍ ଆମର୍ ଦାବି ପୂରଣ ହଉ ବୋଲି ଆମେ ଚାହୁଁଛୁଁ। କଲେକ୍ଟର ତହସିଲଦାର ନିକେ ଯାଇଥିଲୁ। ଆପଣ ଯେତେବେଲେ ତହସିଲଦାର ନିକେ ଗଲେ, ତହସିଲଦାର କାଁ କହିଲେ? ତହସିଲଦାର ନିକେ ଯେତେବେଲେ ଆମେ ଗଲୁ, ତହସିଲଦାର ଆଜ୍ଞା ବାହାରକେ ଆସୁନ୍, ଗାଁ ସାରା ଲୋକ୍ ଆଇଛନ୍ ବଏଲାକେ ଆସଲେ ଆଜ୍ଞା, ରକ୍ଷା କରି କରି କଥାକେ ଆସଲେ ଆର୍ କହେଲେ କି, ସେ କହେଲେ, ତୁମେ ତୁମର୍ କାମ୍ କର, ମୁଇଁ ଯେତେ କହେଲେ ବି ନାଇଁ ଶୁନେ। ଆଗରୁ ତ ଆସିଥିଲ, ଆଉ ସେଦିନ ଆସ୍ଲ, ଆଉ ମୁଇଁ ତ ତୁମକୁ ଶୁନେଇ ଦେଇ ସାରିଛେଁ। ତୁମେ କଲେକ୍ଟର ନିକେ ବି ଯାଇଥିଲ, କଲେକ୍ଟର ନିକେ ବି କହେଲେ, କଲେକ୍ଟର ଆଜ୍ଞା ତ ଇ କଥା ମତେ ନି କହି କହେଲେ, ଲେକିନ୍ କଲେକ୍ଟର ଆଜ୍ଞାକେ ଆମେ ଯେତେବେଲେ ଇ କଥା କହିଛୁଁ, ସେତେବେଲେ କଲେକ୍ଟର ଆଜ୍ଞା ଆମକୁ କହିଛନ୍ କି ଯେ ଯଦି ତୁମେ ସେ ଗାଁ ବାସିନ୍ଦା ଅଛ, ଆର୍ ପାଇବାର ଯୋଗ୍ୟ ଅଛ, ତ ଦିଆ ହେବା, ଆଉ ତାର୍ପରେ ତାକୁ ବାକି ଦେଖା ହେବା ବୋଲି ଆଜ୍ଞା ବି କହିଛନ୍। ଆର୍ ଫେର୍ ବି ନାଇଁ ମାନିକରି ଆମର୍ ଗାଁରେ ଯେନ୍ ପଡ଼ିଆ ଅଛେ, ସେଟାକେ ଜେସିବି ଲଗେଇ କରି ସେଟା ଚାଲୁ କରିଛନ୍ କାମ୍। ସେଟା ଆମେ ଦାବି କରି ଆଇଛୁ କି ନାଇଁ ହଉ, କାମ୍ ବନ୍ଦ ହଉ। ଏମପି ଆଜ୍ଞାକେ ଭେଟ୍‌ଲୁ, ଏବେ ଆମେ ଏମପି ଆଜ୍ଞାକେ ବି ଲେଖା ଦେଇଛୁଁ। ଆଜ୍ଞା କହିଛନ୍ କି ଠିକ୍ ଅଛେ, ଆଗକେ ଆମେ ଦେଖୁଁ କାଣା ହଉଛେ ବୋଲି। ସିଧାସଳଖ ଶୁନି ପାରୁଥିଲେ କାଣା କହୁଥିଲେ ଇଏ ମା। ତହସିଲଦାର ନିକେ ଯେତେବେଲେ ଯାଇଥିଲେ, ତହସିଲଦାର କହେଲେ, "ତମର୍ କାମ୍ ତମେ କର, ଆମର୍ କାମ୍ ଆମେ କରୁଛୁଁ, ଜାଣା କରବ କରବ ଯାଅ" ବଏଲେ। ଆସୁନ୍, ମା ମାନେ ଏମପି ନିକେ ବି ଯାଇଥିଲେ, ଏମପି ସାର୍‌କେ ବାଟେ ଅଟକେଇ କରି ପାଇକମାଲ ମଝା ଛକେ କଥା ଲାଗଲେ। କାଣା କଥା ଲାଗଲେ, କେନ୍ ବିଷୟରେ କଥା ଲାଗଲେ, ଆସୁନ୍ ଆମର୍ ସାଙ୍ଗେ ଗୁଟେ ମା ଯୁଡ଼ି ହେଇଛନ୍, ତାକର୍ ସାଙ୍ଗେ କଥା ଲାଗ୍‌ମା। ଆପଣଙ୍କର ପରିଚୟ ଆଜ୍ଞା? ଧରମଗଡ଼। ମୋ ନାଁ ସୁମିତା ସାହୁ। ଏମପି ସାଙ୍ଗେ ଯେତେବେଲେ ଭେଟ୍ ପଡ଼ଲେ, ଏମପି କାଁ କହିଲେ, କାଁ ବୋଲି ଆପଣ ଯେ ପ୍ରତିକ୍ରିୟା ଦେଲେ? ଏମପି ଆଜ୍ଞା ବୋଇଲେ ଲେଖା ପଢ଼ା ଲେଖିକରି ଦେମା। ଆଉ ଏମପି ଆଜ୍ଞା ବୋଇଲେ ଲେଖିକରି ଦେମା, ଆଉ ଇ ଜାଗା କାହାକେ ନି ଦଉ, ତମେ କାଁ ବୋଇଲେ ବାକି କରବ, ଇଟା ହେବା ବୋଲି। ତହସିଲଦାର ମୁଇଁ ପଠାମି, ତହସିଲଦାର ନିକେ ପଠାମି, ଆଉ ଏସପି ନିକେ ପଠାମି ବୋଲିକରି କହିଛେ। କଲେକ୍ଟର ନିକେ ପଠାମି ବୋଲି ବି କହିଛେ। ହେଲେ ସେଟା ତମେ ପଠାବେ ଲେଖିକରି। ଆଉ ଗାଁ ବାଲେ ସେ ଜାଗା ଆମେ ନି ଛାଡ଼ୁ। ଗାଁ ବାଲେ ଆମର୍ ଯେନ୍ ଯେନ୍ ଅସୁବିଧା ଅଛେ, ଆମେ ନିଜେ ନିଜେ ଜାଗା ରଖ୍ମୁ, ତେହେରୁ ଜାଣା ହେବା ଦେଖାଯିବ। ହଁ, ଭୂମିହୀନ ମାନକୁ ପହେଲା ମିଲୁ। ଆମର୍ ତ କାଗଜ ପତର୍ ନାଇଁନ, ଆମେ ଧରମଗଡ଼ର ଝି ହଉଁ, ପହେଲା ଆମର୍‌ଟା ଇନକ୍ୱାରି କରାଯାଉ, ଆଉ ତେହେରୁ ଆମକେ ଜାଗା ମିଲୁ, ତେହେରୁ ବାକି ଜାଣା ହେବା ଦେଖାଯିବ। ସିଧାସଳଖ ଶୁନି ପାରୁଥିଲେ ଏମପି ଆଜ୍ଞା କାଣା କହୁଥିଲେ ଯେ, ଯେନ୍ଟା କି କହିଛନ୍ କି ତାର୍ ମାନେ ଯେନ୍ଟା ଆପଣଙ୍କର ସୁବିଧା ହେବା ସେଟା ଆମେ କରିଦେମୁ ବୋଲି ଧରମଗଡ଼ବାସୀକେ କହିଛନ୍। ତାର୍ ମାନେ ସେଟା କରିଦେମୁ ବୋଲି, ଆମେ ନିଜେ ମୋର୍ ଦ୍ୱାରା ଯେତେ ହେବା ସେତ୍କି କରିଦେମୁ ବୋଲି କହିଛନ୍, ତାର୍ ମାନେ ପ୍ରତିକ୍ରିୟା ଦେଇଛନ୍। ଆସୁନ୍ ଆଗକେ ଦେଖମା। ଇଟା ତ ଇହାଦେର୍ କଥା ନା ସେ, ଇଟା ହେଇଗଲାନ 5-6 ମାସ୍, ବର୍ଷେ ଆଡ଼େ ହେଇଯାଇଥିବାନ। ଏତ୍କି ଦିନୁ ପ୍ରତିକ୍ରିୟା ଦେଇ ଆସୁଛନ୍, କିଛି ନି କରି ପାରବାର୍, କିଛି ନାଇଁ କରବାର୍। ବିଡିଓ ମ୍ୟାଡମ୍ ବି ଶୁନବାର୍ ନି ତାକର୍ କଥାକେ। ଏମପି ସାର୍ ଯେନ୍ଟା କି ପାଇକମାଲର, ଆମର୍ ଅଞ୍ଚଳର, ନିଜର୍ ଗାଁର, ଦେଖୁନ୍ ଆଗକେ କାଣା ତାମାନେ ଆଗକେ ଷ୍ଟେପ୍ ନେଉଛନ୍ ଯେ। ନମସ୍କାର।